ହାଇ, ମୋର୍ ଜୁହାର ସମସ୍ତଙ୍କୁ। ଚାଲୁନ୍ ବନାମା ଆଜି ଟିକେ ନୂଆ ଷ୍ଟାଇଲର ଉପମା, ଯେନ୍ଥିର୍ ଲାଗି ମୁଇଁ 2 କପ୍ ବାଗି ସୁଜି ନେଇଯାଇଛେଁ, ଆଉ ଅଧା କପ୍ ବାଗି ସିମେଇ ନେଇକରି ଇଟା ଭଲସେ ଭାଜି ଦଉଛେଁ। ଟିକେ ଲାଲ୍ ହେବାର୍ ତକ୍ ଭାଜମା, ତେଲ୍ ନାଇଁ ଦେଇ ମୁଇଁ ସେଥିରେ। ଇନ ମୁଇଁ ଟିକେ ବାଗି ତେଲରେ ଆମର୍ ବାଦାମ, ଗୁଟା ବିରି ଆଉ କାଜୁକେ ଟିକେ ଲାଲ୍ ହେବାର୍ ତକ୍ ଭାଜିଦେଲି। ତାର୍ ପରେ ଇନ ମୁଇଁ ଇ ସବୁ ସାମଗ୍ରୀ କାଟିକିରି ନେଇଛେଁ। ପିଆଜ ଛୋଟ୍ ଛୋଟ୍ କାଟିକିରି ନେଇଛେଁ, ଗାଜର, ଫୁଲକୁବି, ମଟର, ଟମାଟର, ଦୁଇଟା ମିର୍ଚା ଆଉ ଟିକେ ବାଗି ମେସିଙ୍ଗା ପତର୍। ଇ ସବୁ ଜିନିଷ୍ ମିଶେଇକିରି ଆଜି ଆମେ ଆମର୍ ଉପମା ବନାମା। ଯେନ୍ଥିରେ ମୁଇଁ ଇଟା ଟିକେ ବାଗି ଜିରା ପକେଇଦେଲି ତେଲ୍ ଟିକେରେ। ଇଟା 2 ଚାମୁଚ ବାଗି ତେଲ୍ ଦେଇଥିଲି, ସେଥିରେ ଜିରା ଟିକେ ବାଗି ଲାଲ୍ ହେବାର୍ ତକ୍, ଫୁଟବାର୍ ତକ୍ ଟିକେ ରଖଲି। ତାର୍ ପରେ ହେନ ମିର୍ଚା ଆଉ ମେସିଙ୍ଗା ପତର୍ ଯେନ୍ ନେଇଯାଇଥିଲି, ହେଟା ପକେଇଦେଲି। ସେଟା ଚଟକି ଗଲା ପରେ ମୁଇଁ ଇନ ପିଆଜକେ ଭାଜବାର୍ ଲାଗି ପକେଇଦେଲି। ପିଆଜଟା ଟିକେ ଭାଜି ହେଇଗଲା ପରେ ଇନ ଗାଜର ଆଉ ଫୁଲକୁବି ଯେନ୍ ରଖିଥିଲି, ହେଟାକେ ଭାଜବାର୍ ଲାଗି ପକେଇଦେଲି। ତାର୍ ପରେ ଇନ ଯେନ୍ ଟମାଟର ରଖିଥିଲି, ହେଟା ପକେଇଦେଲି। ଇନ ସବୁ ପକେଇକିରି ଭଲସେ ଟିକେ ଇଟା ଭାଜିଦେଲି। ଇନ ସବୁ ଜିନିଷ୍ ମୁଇଁ ଛୋଟ୍ ଛୋଟ୍ କାଟିକି ନେଇଛେଁ, ଯେନ୍ତା ଭଲସେ ସିଝିଯିବା। ହେଟା ପକେଇ ସାରିଲା ପରେ ମଟର ଯେନ୍ ରଖିଥିଲି, ମଟରକେ ବି ପକେଇଦେଲି। ଇନ ଭଲସେ ଟିକେ ଇଟା ସ୍ପିଡ୍ ଫ୍ଲେମ୍ରେ ରଖିକିରି ଇଟା ଭାଜୁଛେଁ। ତାର୍ ପରେ ହେଥିରେ ମିର୍ଚା ଗୁଣ୍ଡ ଟିକେ ବାଗି, ନୁନ୍ ଟିକେ ବାଗି ଆଉ ଧନିଆ ଗୁଣ୍ଡ ଟିକେ ବାଗି ନେଇଛେଁ। ଆଉ ଟିକେ ହାଲକା ସ୍ଲାଇଟ୍ ହଲ୍ଦି ଟିକେ ବାଗି। ତାର୍ ପରେ ଇନ ହେସବୁ ନେଇକିରି ଟିକେ ଭାଜିଦେଲି ସ୍ପିଡ୍ ଫ୍ଲେମ୍ରେ। ତାପରେ ଟିକେ ଲୋ ଫ୍ଲେମ୍ କରିକି ଟିକେ ଡାବିଦେଲି 2-3 ମିନିଟ୍ ବାଗି, ଯେନ୍ତା ସେ ଟମାଟରଟା ଟିକେ ବାଗି ସିଝଲା ବାଗି ହେଇଯିବା। ତାକେ ଠେସିଦେଲି ଟମାଟରକେ। ତାର୍ ପରେ ଇନ ମୁଇଁ ଗୁଟେ ବଡ଼ ବାଉଲଟାକେ ଗୁଟେ ବାଉଲ ବାଗି ପାଏନ୍ ନେଇଗଲି, ହେଥିରେ ନୁନ୍ 2 ଚାମୁଚ ଆଉ ଚିନି ଚାମଚେ ବାଗି ପକେଇଦେଲି। ତାର୍ ପରେ ଏତ୍କି ପକାଲା ପରେ ମୁଇଁ ଇନ ଡାବି ଦେଇଛେଁ, ଇଟା ଫୁଟବାର୍ ଲାଗି ଛାଡ଼ି ଦେଇଥିଲି। ଇଟା 10 ମିନିଟ୍ ବାଗି ଫୁଟିଗଲା ପରେ, ଟିକେ ସିଝିଗଲା ପରେ ମୁଇଁ ଏଥିରେ ଲେମ୍ବୁ, ପୁରା ଗୁଟେ ଲେମ୍ବୁ ମୁଇଁ ଏଥିରେ ଚିପିଥିଲି, ଯେହେତୁ ମୁଇଁ ଟିକେ ବେଶୀ ବନଉଛେଁ। ତାର୍ ପରେ ଇନ ଫୁଟିଗଲା ପରେ ଇଟା ଧୀରେ ଧୀରେ କରିକିରି ଆମର୍ ଉପମାକେ ପକେଇକିରି ଇଆଡ଼େ ଘାଣ୍ଟୁଛେଁ। ଇଟା ଯେତେବେଲେ ପକାବାର୍ ଥିବା ନା, ତ ଯେତ୍କି ଆମକୁ ପାଏନ୍ ଅଛେ, ତାର୍ ଅଧା ଆମର୍, ମାନେ ସୁଜି ଆଉ ସିମେଇଟା ଅଧା ହେବାର୍ କଥା, କାଏଁକିରି ଇଟା ଫୁଲିକିରି ଫେର୍ ଫୁଲ୍ ହେଇଯିବା। ଆଉ ସଫ୍ଟ ହେଇକିରି ରହେବାର୍ ଲାଗି ହେଲେ ଟିକେ ବାଗି ମାନେ ପାଏନ୍ଟା ଏତ୍କା ରଖି ଲାଗ୍ସି। ଏସବୁ ହେଇଗଲା ପରେ ଇନ ଦେଖୁନ୍, ଇଟା କେତେ ସୁନ୍ଦର ଭାଜି ହେଇକିରି ବାହାରି ଗଲାନ। ତାର୍ ପରେ ଯେନ୍ ମୁଇଁ ଭାଜିକି ରଖିଥିଲି କାଜୁ, ବାଦାମ, ଏସବୁ ପକେଇଦେଲି। ଇନ ଆମର୍ ରେଡି ହେଇଗଲା ଉପମା। ଇଟା ସିମେଇ ଆଉ ଉପମା ମିଶେଇକିରି ଏ। ଦେଖ, ମୁଇଁ ଗୁଟେ ଥାଲିରେ ଟିକେ ସଜେଇକିରି ଦେଇଛେଁ, ଆଉ ଗୁଟେ ଥାଲିରେ ଆମେ ଘରେ ଯେନ୍ତା ଖାଏସୁଁ ହେନ୍ତା ବାଢ଼ିଛେଁ। ଆଜିର ମୋର୍ ଇ ରେସିପି ଯଦି ଭଲ୍ ଲାଗଲା ତ ପ୍ଲିଜ୍ ଗୁଟେ ଲାଇକ୍ ଆଉ ସବସ୍କ୍ରାଇବ୍ କରିଦେବେ ମୋର୍ ଚ୍ୟାନେଲ୍କେ। Thank you. ଆଉ ଆପଣମାନେ କେନ୍ତା କେନ୍ତା ଉପମା ବନାସନ୍, ମତେ କମେଣ୍ଟରେ ନିଶ୍ଚୟ ସେୟାର କରବେ।